ଆସ ଦେଖମା ଆଜି ବୁହେନ୍ ଘରେ କାଣା କାଣା କଲୁ ଯେ। ହ୍ୟାଲୋ ଏଭ୍ରିୱାନ୍, ଜୁହାର, ମୁଇଁ ପ୍ରଣୀତା, welcome back to my mini vlog. ବାବୁକେ ନେଇକରି ସକାଲୁ ସକାଲୁ ଡକ୍ଟର ନିକେ ଗଲୁ। ବାବୁକେ ପ୍ରାୟ ସମ୍ବଲପୁରେ ଦେଖାସୁଁ ତ, ହେଥିର୍ ଲାଗି। ଆମେ ସମ୍ବଲପୁରିଆ ଲୋକ୍, ଶାଗ୍ ଟିକେ ନାଇଁ ଖାଇଲେ ଭାତ୍ ନାଇଁ ଯାଏ, ହେଥିର୍ ଲାଗି ଶାଗ୍ ଆନବାର୍ ଲାଗି ଗନୁ। କୁଲେର୍ ଶାଗ୍ ପାଏନୁ, କୁଲେର୍ ଶାଗ୍ ଆନିକରି ଘରକେ ପଲେଇ ଆସ୍ଲୁ। ନିନି ପୁରା ବହୁତ ହ୍ୟାପି, ତାର୍ ମାଉସୀ ଘରକେ ଆସିଛେ ବୋଲି। ଇଏ ହେଲା ମୋର୍ ମଝିଆ ବୁହେନ୍, ଗଭର୍ନମେଣ୍ଟ ଏମ୍ପ୍ଲୟି ଏ, ପିଲା ଖୋଜୁଛୁଁ। ଇଭିନିଂ ଟାଇମ୍ରେ ମୋ ଜେଠେନ୍ ଘରେ ଆସିଥିଲେ ଆମକେ ଦେଖା କରି, ଆମେ ଗାଁକେ ନାଇଁ ଯାଇ ତ। ଆରୁଷ ବହୁତ ଖୁସି ହେଇଥା ତାର୍ ଦାଦାକେ ଦେଖିକରି, ବହୁତ ଦିନ ପରେ ତା ବଡ଼ମାକେ ଭେଟିକରି। ଛୁଆମାନେ ଯାହିଁଥିଲେ ବି ନିଜର୍ ଭାଇ ଦଦାକେ ଦେଖଲେ ବହୁତ ଖୁସି ହେଇଯାସନ୍। ନିନି ତ ଲଟକିଥାନ ତା ଦାଦା ନ। ଆଉ ବାବୁର୍ କଥା ତ କହ ନାଇଁ, ତାର୍ ବଡ଼ମାକେ ବହୁତ ଦିନ ପରେ ଦେଖୁଥା ଯେ ଖାଲି ଗେଲ ହଉଥାନ ଯାଇକରି। ଇଏ ହେଲା ମୋର୍ ସାନ୍ ବୁହେନ୍। ଏନ୍ତା ମଜା ମସ୍ତି ଲାଗି ରହିଥିଲା। ତାପରେ ସେମାନେ ବାହାରି ପଡ଼ଲେ ଘରକେ। ଆମେ ବି ରେଡି ହେଇକରି ବାହାରି ପଡ଼ଲୁ ମାର୍କେଟକେ, ଟିକେ ନିନି ଲାଗି ବେଗ୍ ଘିନି। ମୋର୍ ମିନି ବ୍ଲଗ୍ ଆପଣକେ ପସନ୍ଦ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଜରୁର କରବେ। ରହୁଛେଁ, ଜୁହାର।